ନମସ୍କାର ସାଙ୍ଗମାନେ, ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଆଉ ଆଏଜ୍ ମୁଇଁ ବଟମ୍ ଛତି ଆମର୍ ଆଡ଼େ କହେସନ୍, ହେଟାକେ ମୁଇଁ ବନେଇକିରି ଦେଖାବି ଆପଣମାନକେ। ସବକର୍ ବନାବାର୍ ତରିକା ଗୁଟେ ଅଲଗା ଥିସି, କିନ୍ତୁ ମୁଇଁ ଦେଶୀ ତରିକାରେ ବନେଇକିରି ଆପଣମାନକେ ଦେଖାବି। ଆପଣ ଏନ୍ତା ବନେଇକିରି ଖାଇଲେ ଆପଣମାନକେ ବହୁତ ଟେଷ୍ଟ ଲାଗ୍ବା। ଦେଖୁନ୍, ଏଛେନ୍ ମୁଇଁ ମସରୁମ୍କେ କାଟି ଦେଇଛେଁ ଛୋଟ୍ ଛୋଟ୍ କିରି, ଆଉ ତାର୍ ସଙ୍ଗେ ମୁଇଁ ଗୁଟେ ନୂଆ ଜିନିଷ୍ ଭିରାମି, ଯେନ୍ତା କି ହଉଛେ ଆଲୁ। ଆଉ ଇତାର୍ ଟେଷ୍ଟ ଆଲୁ ଭିରାବାର୍ନୁ ଆଉ ଟିକେ ବଢ଼ିଯିସି। ଦେଖୁନ୍ ତ, ମୁଇଁ କେନ୍ତା ବନଉଛେଁ, ଆପଣମାନକେ ଦେଖଉଛେଁ। ଇତାର୍ ଲାଗି ମୁଇଁ ଯେନ୍ ଯେନ୍ଟା ପହେଲେ ସାସନ୍, ପିଆଜ, ଲେସୁନ୍, ମର୍ଚି ଆଉ ସେର୍ସୋ ଆଉ କାରି ପତ୍ତା। ଆଉ ଦେଖୁନ୍, ଏଛେନ୍ ମୁଇଁ ଆମର୍ କଢ଼େଇଟା ଗରମ୍ ହେବାର୍ ଲାଗି ଦେଇଛେଁ। ଆଉ କଢ଼େଇ ଗରମ୍ ହେଇଗଲେ ଇହାଦେ ମୁଇଁ ଇନେ ତେଲ୍ଟା ପକାବି, ସେର୍ସୋ ତେଲ୍। ଆଉ ତାକେ ମୁଇଁ ଗରମ୍ ହେବାର୍ ଲାଗି ଛାଡ଼ମି। ଆଉ ତେଲ୍ଟା ଗରମ୍ ହେଇଗଲେ ଏଥି ମୁଇଁ ପହେଲେ ଫୁଟନ୍ଟେ ପକାମି, ଯେନ୍ଟା ହଉଛେ ସେର୍ସୋ। ଆଉ ଫୁଟନ୍ଟା ଆମର୍ ଫୁଟିଗଲେ ଏଥି ମୁଇଁ ଶୁଖା ମର୍ଚିଟେ ପକାମି, ଚଟଚଟିଆ କରି ମର୍ଚିଟା ଯେନ୍ତା ଟିକେ ପୁଡ଼ିଯିବା। ତାପରେ ମୁଇଁ ଲେସୁନ୍ ପକାଲି, ଆଉ ଏଛେନ୍ ପକାମି ପିଆଜ୍, ତାପରେ ଆମର୍ କାରି ପତ୍ତା। ଦେଖୁନ୍, ମୁଇଁ ତ ଇଟାକେ କାରି ପତ୍ତା କହେସିଁ, ଆପଣମାନେ କାଣା କହେସନ୍ ଯେ ମତେ କମେଣ୍ଟ ଥିକା ଜନାବେ। ମୁଇଁ ଦେଶୀ ଭାଷା ୟୁଜ୍ କରୁଛେଁ ମୋର୍। ଆପଣମାନକେ କେନ୍ତା ଲାଗ୍ସି ମୋର୍ ଭିଡ଼ିଓଟା, ମତେ କମେଣ୍ଟ କରିକିନା ନିଶ୍ଚୟ ଜଣାବେ। ଆଉ ମୋର୍ ରେସିପିମାନେ ଆପଣମାନକେ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ମୋର୍ ଭିଡ଼ିଓକେ ଲାଇକ୍ କରିଦେବେ। ଆଉ ଦେଖୁନ୍ ସାଙ୍ଗମାନେ, ମୁଇଁ ପିଆଜକେ ଏଛେନ୍ ପୁରା ଭାଜି ହେଇଯାଇଛେ, ସେନ ମୁଇଁ ଆଲୁ ଆଉ ଛତିକେ ଏକା ସଙ୍ଗେ ଭିରାମି। କାଏଁ ଯେ କି ଇ ଛତିଟା ପାଏନ୍ ଛାଡ଼ବା, ସେ ପାଏନ୍ ଥିନ ଆଲୁଟା ସିଝବା, ତ ତାର୍ ଟେଷ୍ଟ ଗୁଟେ ଅଲଗା ବଢ଼ିଯିବା। ଆଉ ଏଥି ଟିକେ ଲୁଣ୍ ପକେଇକିରି ମୁଇଁ ତାକେ ଘାଣ୍ଟି ଘୁଣ୍ଟା କିରି ଢାଙ୍କି ଦେମି, ଯେନ୍ଟା କି ଭଲ୍ସେ ଇଟା ସିଝବା। ଆଉ ଦେଖୁନ୍, ମୁଇଁ ଇଟାକେ ଏଖେନ୍ ଟିକେ ଚଲେଇ ଦଉଛେଁ। ତାପରେ ଇହାଦେ ମୁଇଁ ତାକେ ଭଲ୍ କିରି ଚଲାଚଲି କରିକିରା ନୁନ୍ ମିକ୍ସ ଯେହେତୁ ସବୁଦି ହେଇଯିବା, ସେଥିର୍ଲାଗି ଭଲ୍ସେ ଟିକେ ଚଲାବାର୍କେ ପଡ଼୍ସି। ଆଉ ଚଲେଇ ସାରଲା ପରେ ତାକେ ମୁଇଁ ଢାକନ୍ ଦେଇକିନା ଢାପିଦେବି ଆଉ 2-3 ମିନିଟ୍ ଲାଗି ଛାଡ଼ିଦେମି। ଆଉ ଇହାଦେ ଦେଖୁନ୍, ଏଛେନ୍ ମୁଇଁ ତାକେ ଖୋଲି ଦଉଛେଁ, କେନ୍ତା କିରି ଆମର୍ ଛତିଟେ ପାଏନ୍ ଛାଡ଼ିଛେ ଦେଖୁନ୍, ଆଉ ସେ ପାଏନ୍ ଥିନୁ ଆମର୍ ଆଲୁଟା ସିଝବା, ତ ତାର୍ ଗୁଟେ ଅଲଗା ମାନେ ଟେଷ୍ଟଟା ବଢ଼ିଯିବା। ତ ଦେଖୁନ୍, ମୁଇଁ ଆଗେ କେନ୍ତା କେନ୍ତା କାଣା କାଣା ମାନେ ଏଥି ଦଉଛେଁ, ଆପଣମାନେ ବି ଏନ୍ତା ଘାଏକେ ବନେଇକିରି ଦେଖବେ ଆଉ ଖାଇକିରି ଦେଖବେ, ନିହାତି ଭାବରେ ବହୁତ ଟେଷ୍ଟ ଲାଗ୍ସି ସାଙ୍ଗମାନେ। ଆଉ ମୁଇଁ ଏନ୍ତା ବନେଇକିରି ପ୍ରାୟ ଖାଏସି, ତ ମତେ ତ ବହୁତ ପସନ୍ଦ ଲାଗ୍ସି। ଆଉ ଦେଖୁନ୍, ଏଛେନ୍ ମୁଇଁ ଟିକେ ଘରର୍ ମସଲା ଯେନ୍ଟାକେ ମୁଇଁ ବାଟିକିରି ରଖିଥିସି, ପାଉଡର୍ ବନେଇକିରି, ସବୁକେ ପକାବି। ଇଟା ହଉଛେ ହଲ୍ଦି ଆଉ ସବୁ ମିକ୍ସ ମସଲା, ଜିରା, ଧନିଆ ସବୁ ମିକ୍ସ କରିକିରି ମୁଇଁ ବାଟିକିରି ରଖିଥିସି, ସବୁକେ ଇନେ ପକାଲି। ଏଛେନ୍ ମୁଇଁ ମସଲା ସବୁ ପକେଇ ସାରଲା ପରେ ଇତାକେ ଭଲ୍ କିରି ଘାଣ୍ଟି ଦେମି, ମସଲା ସବୁ ମିକ୍ସ କରିଦେମି। ଭଲ୍ କିରି ଘାଣ୍ଟି ସାରଲା ପରେ ଇତାକେ ଆଉ 2-3 ମିନିଟ୍ ଲାଗି ମୁଇଁ ଢାଙ୍କିକିରି ଛାଡ଼ିଦେମି, ଭଲ୍ କିରି ଯେନ୍ତା କି ମସଲା ଆଉ ଆମର୍ ଛତି ଆଲୁ ସାଙ୍ଗେ ଭିରିଯିବା, ହେଲେ ଆମର୍ ମାନେ ଟେଷ୍ଟଟା ବି ଆଉ ଟିକେ ବଢ଼ିଯିବା। ତ ଦେଖୁନ୍, ଇହାଦେ ମୁଇଁ ତାକେ କେନ୍ତା ଦିଶୁଛେ କଲର୍ ଦେଖୁନ୍, ଭାଜି ଦେଇଛେଁ ଆଉ ଢାଙ୍କିଦେଲି। ତାପରେ ମୁଇଁ ଗୁଟେ ଟମାଟର୍କେ ଛୋଟ୍ ଛୋଟ୍ କିରି କାଟି ଦେଇଛେଁ ଆଉ ଏଛେନ୍ ମୁଇଁ ଇ ମସରୁମ୍ ଆଲୁ ସବଜି ଥିକା ପକେଇଦେମି। ଦେଖୁନ୍ ତ, ମୁଇଁ କେନ୍ତା ପକାଲି। ପକେଇ ଦେଇକିରି 2 ମିନିଟ୍ ଲାଗି ତାକେ ଢାଙ୍କିକିରି ଟମାଟର୍କେ ସିଝବାର୍ ଲାଗି ଛାଡ଼ିଦେମା। ଆମର୍ ଟମାଟର୍ଟା ସିଝିଗଲେ ଆମର୍ ଆଲୁ ଆଉ ମସରୁମ୍ ଥିକା ମିକ୍ସ ହେଇଯିବା। ଯେନ୍ତା ମିକ୍ସ ହେଲା ପରେ ହିଁ ତାର୍ ଟେଷ୍ଟ ଆହୁରି ଦୁଇ ଗୁଣା ବଢ଼ିଯିବା। ତ ଦେଖୁନ୍, ମୁଇଁ ଏଛେନ୍ ଟମାଟର୍କେ ପକାଲା ପରେ ଇହାଦେ ମୁଇଁ ଇଥି ଢାଙ୍କିଦେମି ଆଉ ତାକେ ଆଉ 2 ମିନିଟ୍ ସିଝବାର୍ ଲାଗି ଛାଡ଼ିଦେମି। ତ ଦେଖୁନ୍, ମୁଇଁ ତାଙ୍କେ ଢାକିଦେଲି ଆଉ 2 ମିନିଟ୍ ପରେ ମୁଇଁ ତାକେ ଖୋଲିକିରି ଦେଖଉଛେଁ ଆପଣମାନକେ, କେତେ ସୁନ୍ଦର, କେତେ ଭଲ୍ କଲର୍ ଦିଶୁଛେ ଦେଖୁନ୍। କଲର୍ ଯେତ୍କି ଭଲ୍, ଖାଏବାର୍ ଲାଗି ବି ସେତ୍କି ହିଁ ଟେଷ୍ଟ ଲାଗୁଛେ ଆଉ ଲାଗ୍ସି ବି। ଆମେ ସବୁବେଲେ ଏନ୍ତା ହିଁ ଖାଏସୁଁ। ତ ଆମେ ଜଷ୍ଟ ଟିକେ ଟିକେ ବାଗିର୍ ପାଏନ୍ଟେ ଦେମା, ବେଶୀ ନିହିଁ। ଯେହେତୁ ଇଟା ପୁରା ଶୁଖା ହେଇଗଲେ ବି ଟିକେ ଭଲ୍ ନି ଲାଗେ, ତ ଟିକେ ପାଏନ୍ ପକେଇକିରି ତାକେ ଘାଣ୍ଟି ଦେମା ଆଉ 2 ମିନିଟ୍ ଲାଗି ଢାଙ୍କିକିରି ଛାଡ଼ିଦେମା। ପୁରା ମସ୍ତ ଭାବରେ ଇଟା ପାଏନ୍ଟା ମିକ୍ସ ହେଇଯିବା ସବଜି ସଙ୍ଗେ, ଆଉ ତାର୍ ଟିକେ ଝୋଲ୍ ଥିଲେ ହିଁ ଆମର୍ ଦେଶୀ ଲୋକ୍କେ ଖାଏବାର୍ ମଜା ଲାଗ୍ସି। ଆଉ ସାଙ୍ଗମାନେ ଦେଖୁନ୍, ମୁଇଁ ଇଟାକେ ପାଏନ୍ ପୁନା ଦେଇକିରି ଏଛେନ୍ 2 ମିନିଟ୍ କାଜେ ଢାଙ୍କିକିରି ଛାଡ଼ିଦେମି। ଆଉ ଦେଖୁନ୍, ଇହାଦେ ମୁଇଁ ତାକେ ଢାକି ଦେଇଥିଲି 2 ମିନିଟ୍ ଲାଗି। ଆଉ କେନ୍ତା ଦିଶୁଛେ ଦେଖୁନ୍, ଦେଖଲେ ହିଁ ଆପଣମାନକେ ଖାଇକ୍ ଲାଗି ଇଚ୍ଛା ହେବା। ତ ଆପଣ ଏନ୍ତା ଘାଏ ବନେଇକିରି ଦେଖୁନ୍, ତାପରେ ମତେ କମେଣ୍ଟ ଥିକା ଜନାବେ, ମୁଇଁ ସତ୍ କହୁଥିଲି କି ନି। ଆପଣ ପୁରା ହାତ୍ ଚାଟିକିରି ଖାଇ ପକାବେ। ତ ଦେଖୁନ୍, କେନ୍ତା ସୁନ୍ଦର ଦିଶୁଛେ ସବଜିଟା। ଏଛେନ୍ ଆମେ ଇଟା ରେଡ଼ି ହେଇଗଲା ପୁରା। ଆମେ ଇଟାକେ ଆମର୍ ଗୁଟେ ଗିନା ଥିକା କାଢ଼ିଦେମା ଆଉ ଖାଏବାର୍ ଲାଗି ବାଢ଼ିଦେମା। ତ ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଆଉ ଧନ୍ୟବାଦ, ଆମର୍ ଭିଡ଼ିଓକେ ଏନ୍ତା ଦେଖୁଥିବେ ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁଥିବେ।